ଦୁକାନ ବଜାରେ, ହାଟ ମାନକେ ଏବେ ରକମ ରକମର ଦେଖବାକେ ମିଲୁଛେ ସମ୍ବଲପୁରୀ ଶାଢ଼ୀ। ଇ ସମୟରେ ବେପାରୀମାନେ ବି ବେଶ ଦୁଇ ପଇସା ରୋଜଗାର କରୁଥିବାର ବେଲକେ ଗ୍ରାହକମାନେ ବି ରେଟ୍‌କେ ଖାତିର ନାଇଁ କରିକି ଘିନୁଛନ୍ ଭିନ୍ ଭିନ୍ ପ୍ରକାରର ସମ୍ବଲପୁରୀ ଶାଢ଼ୀ। ଗରିବ ହେଉ କି ଧନୀ, ନୂଆଖାଇ ଦିନେ ସଭେ ସମ୍ବଲପୁରୀ କପଡ଼ା ଖଣ୍ଡେ ପିନ୍ଧବାକେ ପସନ୍ଦ କରସନ୍। ଇନୁ ଝଲକିସି ଆମର ପରମ୍ପରା। ଦେଖୁନ୍ ଇ ରିପୋର୍ଟ। ବଛରକେ ଥରେ ଆଇସି ଆମର୍ ସିଘା ତିହାର। ଗୁରୁଜନ ମାନକୁ ସଭେ କହେବେ ନୂଆଖାଇ ଜୁହାର। ଆମର୍ କପଡ଼ା ଆମର୍ ଗରବ, ସମ୍ବଲପୁରୀ ପିନ୍ଧିକରି ପାଲମା ନୂଆଖାଇ ପରବ। ସମ୍ବଲପୁରୀ ଶାଢ଼ୀକେ ଛଅ ତୁନ୍ ନଅ ଭଜା, ବୈରୀ ଭୁଲି ସଭେ କରବେ ନୂଆଖାଇ ଥି ମଜା। ସମ୍ବଲପୁରୀ ଶାଢ଼ୀ ତ ହେନ୍ତି ହିଁ ଲୁବଲୁବନିଆ। ଆର୍ ନୂଆଖାଇଟା ତ ସମ୍ବଲପୁରିଆଙ୍କର ତିହାର। ସେନୁ କେନ୍ତା ବାଦ୍ ପଡ଼ତା ସମ୍ବଲପୁରୀ କପଡ଼ା? ନିଜେ ବି ପିନ୍ଧବା ସଙ୍ଗେ ଲାଗେର୍ ଲେସରକର୍ ଲାଗି ବି ସମ୍ବଲପୁରୀ କପଡ଼ା ଘିନୁଛନ୍ ଲୋକମାନେ। ତିହାରି ହାଟ ଠାନୁ ବଡ଼ ବଡ଼ ସପିଂ ମଲ୍ ତକ୍ ସବୁନେ ଦେଖବାକେ ମିଲୁଛେ ରକମ ରକମର ସମ୍ବଲପୁରୀ ଶାଢ଼ୀର ପସରା। ନୂଆଖାଇରେ ସମ୍ବଲପୁରୀ ଶାଢ଼ୀର ଏତକା ଚାହିଦା ଥିବା ଲାଗିର୍ ଇହାଦେ ଲୋକଙ୍କୁ କପଡ଼ା ଘିନାପଟାନୁ ଫୁରସତ ନାଇଁ। ବେପାରୀମାନେ ଭଲ୍ ଦୁଇ ପଇସା କମାନି କରୁଥିବାର ବେଲକେ ଗ୍ରାହକମାନେ ବି ରେଟ୍‌କେ ଖାତିର ନାଇଁ କରିକି ଘିନୁଛନ୍। ନୂଆଖାଇରେ ତ ମେନ୍ ମୋର୍ ଗୁଟେ ସପନା ଅଛେ କି ମୁଇଁ ସମ୍ବଲପୁରୀ ଶାଢ଼ୀଟେ ମା'କେ ଗିଫ୍ଟ ଦେମି। ଆର୍ ସେଥିର୍ ଲାଗି ନ ଜହ ବଢ଼ବାକୁ ଆଇଛେଁ। ଆର୍ ଚାହିଦା ଯଦି ବତାମି, ଡ୍ରେସ୍ ମାନେ ତ ସବୁ ବହୁତ ପ୍ରକାର ଅଲଗା ଅଲଗା ଡ୍ରେସ୍ ଅଛେ। ଯେନ୍ଟା କି ଆମର ଆଗର ମାତୃଭୂମିରେ ସମ୍ବଲପୁରୀ ଶାଢ଼ୀଟା ମେନ୍, ଯେନ୍ଟା କି ମା'କେ ଦେବାର୍ ଲାଗି ମୁଇଁ ଇଟା ଆସିଛେଁ। ଆର୍ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛେ ଆଜ୍ଞା ଗନେ। ଧନୀ ହେଉ କି ଗରିବ, ନୂଆଖାଇ ଦିନେ ସଭେ ସମ୍ବଲପୁରୀ କପଡ଼ା ଖଣ୍ଡେ ପିନ୍ଧବାକେ ପସନ୍ଦ କରସନ୍। ଇନୁ ଝଲକିସି ଆମର୍ ପରମ୍ପରା। ଇଥିଲାଗି ବେଶୀ କିନା ଘରର୍ ମହିଳାମାନେ ଶାଢ଼ୀ ପିନ୍ଧିକି ମା ଲକ୍ଷ୍ମୀଙ୍କର ଠାନେ ପୂଜା କରିଥିସନ୍। ନୂଆଖାଇ ସରବାର୍ ମାସେ ତକ୍ କୁନୁଆ ଲାଗେ ଲେସରମାନଙ୍କୁ ତିହାର ଦେବାର ପ୍ରଥା ଥି ସମ୍ବଲପୁରୀ କପଡ଼ା ଦିଆଯାଏସି। ବଛରକେ ଥରେ ଆଉଥିବାର ଇ ତିହାରରେ ସମ୍ବଲପୁରୀ ଶାଢ଼ୀ ଦେଇଥିସି ଗୁଟେ ସ୍ୱତନ୍ତ୍ର ପରିଚୟ। ଇ ଗଣପର୍ବରେ ଆପଣଙ୍କ ନୂଆଖାଇରେ ନୂଆ ଧାନ ସହିତ ନୂଆ ଲୁଗା, ନୂଆ ହାଣ୍ଡି, ନୂଆ ଚାଙ୍ଗୁଡ଼ି, ଏଇ ସବୁର ଗୋଟେ ବ୍ୟବହାର ନିହାତି, ସବୁ ନୂଆ ଏକା। ତେଣୁ ସମ୍ବଲପୁରୀ ଯେହେତୁ ଆମର କଳା ସଂସ୍କୃତି ସହିତ ସମ୍ବଲପୁରୀର ଶାଢ଼ୀ ପୁରା ସମ୍ପର୍କ ବହୁତ ଦିନୁ, ଆଜି ନୂଆ ନୁହେଁ। ତେଣୁ ପ୍ରାୟତଃ ପରିବାରରେ ସମ୍ବଲପୁରୀ ମହିଳାମାନଙ୍କ ପାଇଁ ସମ୍ବଲପୁରୀ ଶାଢ଼ୀ, ପୁରୁଷମାନଙ୍କ ସମ୍ବଲପୁରୀ ସାର୍ଟ, ଛୋଟ ପିଲାଙ୍କ ପାଇଁ ସମ୍ବଲପୁରୀ ସାର୍ଟ, ଏସବୁ ହେଲେ କ'ଣ ତା ଗୋଟେ ନିଜକୁ ଗୋଟେ ପଶ୍ଚିମ ଓଡ଼ିଶା ଗୋଟେ ସମ୍ବଲପୁରିଆ ବାସ୍ନା ରହିଥାଏ ଆଜ୍ଞା ସମ୍ବଲପୁରୀ ଶାଢ଼ୀରେ। ଲୋକମାନଙ୍କର ଆନନ୍ଦ ଉତ୍ସାହ ରହିସି ଗୁଟେ, ଆଉ ସମ୍ବଲପୁରୀ ଚାହିଦା ଗୁଟେ ବହୁତ ବଢ଼ିଆ ବଢ଼ସି। ଆର୍ ସମସ୍ତେ ଛୁଆରୁ ପିଲା ବୁଢ଼ା ସମସ୍ତଙ୍କର ଲାଗି ସମ୍ବଲପୁରୀ ଶାଢ଼ୀ, ଧୋତି, କୁର୍ତ୍ତା, ତାପରେ ସଲୱାର, ଡ୍ରେସ୍ ପାତି ସମସ୍ତେ କି କେନ୍ତା ସିଲେଇ କରୁଛନ୍, ନେଇକିନା ବନଉଛନ୍। ନୂଆ ନୂଆ ଡିଜାଇନର ହର୍ ଭେରାଇଟିର ଶାଢ଼ୀମାନେ ଆସୁଛେ। ପଶ୍ଚିମ ଓଡ଼ିଶାର ଇମୋସନ ହେଉଛେ ନୂଆଖାଇ। ପଶ୍ଚିମ ଓଡ଼ିଶା ଲୋକଙ୍କର ଦିଲ୍ ଥି ବଏସି ନୂଆଖାଇ। ଦୁଲକି ଯିବା ଗାଁ, ପୁଅକେ ଦେଖବା ମା। ପୁଅ ନୂଆଖାଇ ଆଏବା ଗାଁକେ, ପରଦେଶେ ରଖେ ନାଁ। ବୌଦ୍ଧନୁ ସୀତାକାନ୍ତ ସିଂଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।